ହେଲା ଯେ କଳା କାହ୍ନୁ, ଏ କାଇଁ ହେଲା ଯେ କଳା କାହ୍ନୁ, ଏ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ, କାଇଁ ହେଲା ଯେ କଳା କାହ୍ନୁ? ଆଖି ଦୁଇଟାକେ ରେଥି ରେଥି, ଆଖି ଦୁଇଟାକେ ରେଥି ରେଥି। ଇ ବାଘ ଧରା ଲାଗି କାଠେ ନାଇଁ କଲ କଲ ବି ହେଇ ନାଇଁ ପାରୁ। କାଁ ହେଲା ଯେ ତୁଇ ଡାକିଛୁ? ହେଟା ଉଠାବୁ ବୋଲି। କାହାକେ? ଉଠାବୁ ବୋଲି ହେ ନା। ହଏ ରେ, ଘର ଲୁକେ ଡୋଁଟ ଦେଖି ଯାଇଛନ୍, ବୋଲୁଥିବେ ବିଚରାକୁ ଦେଖଲା କେ ଲାଙ୍ଗ ଲାଙ୍ଗ ହେଇ ପଡ଼ିଛନ୍। ବିଚରା ତାର ମୁଡ଼କେ ଗାଜି ଦେଇଛେ, ମୁଡ଼କେ ଟେକି। ମାମୁଁ ଗୋ, ଏ ଆଖି ଦୁଇଟାକେ ରେଥି ରେଥି, ଇ ରସ ରସ କାନ୍ଦୁଛୁ, କାନ୍ଦୁଛୁ, କାନ୍ଦୁଛୁ ବା କାନ୍ଦୁଛୁ। କାଏଁ ହେଲା ଯେ କଳା କାହ୍ନୁ? ଏ ବା କାଁ ହେଲା, କାଁ ହେଲା, ବସି ଜାନିଛୁ। ମାମୁଁ ଗୋ, ଏ। ଓହୋ, ଲୁକର ଝୁମରା ଦେଖିକରି ତାକେ ବି ଝୁମରା ଲାଗୁଛେ। ହେ କାଏଁ ହେଲା ଯେ କଳା କାହ୍ନୁ? ହେ କାଏଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଏଁ ହେଲା ଯେ କଳା କାହ୍ନୁ? ଆଖି ଦୁଇଟାକେ ରେଥି ରେଥି, ଆଖି ଦୁଇଟାକେ ରେଥି ରେଥି, ଏ ରସ ରସ କାନ୍ଦୁଛୁ, କାନ୍ଦୁଛୁ, କାନ୍ଦୁଛୁ ବା କାନ୍ଦୁଛୁ। କାଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଁ ହେଲା ଯେ କଳା କାହ୍ନୁ? ଆଗ ଛନେ ଉଠି ଛନେ ବସୁ, ଛନେ କାନ୍ଦି ଛନେ ହସେ। ଏ ଛନେ ଉଠି ଛନେ ବସୁ, ଛନେ କାନ୍ଦି ଛନେ ହସେ। ଆର୍ ଚେତା ଶୂନ୍ୟ ହେଲା ପରି ମଟା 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 ଦେଖୁଛୁ, ଦେଖୁଛୁ ବା ଦେଖୁଛୁ। କାଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ। କାଁ ହେଲା ଯେ କଳା କାହ୍ନୁ? କରୁଛେ, ମତେ ବାବୁ ବୋଲି ଯାଉଛେ। ତୁଇ କାରେ କଲିଆ ଢୁସା? ମତେ ପିଲା ବୋଲବୁ। ତୋତେ ପିଲା ବୋଲମି? ଇ ପିଲା ଅଲଗା ରେ ବାବୁ ଅଲଗା? କେନ୍ତା? ପିଲାମାନଙ୍କର ମେଛା ଥିସି। ହଁ, ମେଛା ଥିସି। ଆଗ ଆଗ ମେଛା। ଅଛେ ତ। ଆର୍ ବାବୁମାନଙ୍କର ମେଛା ନାଇଁ ହେବାର ତାହେଲେ। କେନ୍ଟା ବାବୁ? ଆଗ ଆଗ। ଇଟା ଗୁଟେ ବାବୁ, ହେ ଗୁଟେ ବାବୁ। ଇ ଯେନ୍ ମୁହଁ ଖାପିକିରି ଅଛନ୍। ଆର୍ ବି ଗୁଟେ ତିନିଟା ବାବୁ ସେ ଆଡ଼େ ବଇଛନ୍। କାର୍ ମୁହେଁ? ମୁଇଁ ମେଛାକେ ଦେଖୁଛେଁ, ମୁଇଁ ସାଇଜକେ ଦେଖୁଛେଁ। ପିଲା ଟିକେ ଖାନା ପିନା ଘରର ପିଲା କି ନାଇଁ, ହେଥିଲାଗି ଟିକେ ଡେଙ୍ଗ୍ ହେଇଯାଇଛେ। ବଡ଼ ପଞ୍ଜରିଆଟା ବରବର। ଯେ ମାମୁଁ ଗୋ, ହେନ୍ତା ନାଇଁ, କାଥି ଲାଗି କହୁଛି ଜାନିଛୁ? ଆଗ ପଡ଼ିଅଛି କେଉଁ କଷ୍ଟ, କହ ବାପ ନନ୍ଦ ଚାଟ। ଆର୍ କାହାକେ କି ପ୍ରେମ କଲୁ, ପ୍ରେମରେ ଧୋକା ପାଇଲୁ। ଏ ପଡ଼ିଅଛି କେଉଁ କଷ୍ଟ, କହ ବାପ ନନ୍ଦ ଚାଟ। ଆର୍ କାହାକେ କି ପ୍ରେମ କଲୁ, ପ୍ରେମରେ ଧୋକା ପାଇଲୁ। ହେ ଉପରେ ବୋଲେ କେଉଁ ଦୁଃଖେ ପଡ଼ିଛୁ, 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 ପଡ଼ିଛୁ ବା ପଡ଼ିଛୁ, କାଏଁ ହେଲା ଯେ କଳା କାହ୍ନୁ? ହେ ମତେ ଡାକିଛୁ, ଡାକିଛୁ, ଡାକିଛୁ ବା ଡାକିଛୁ, କାଏଁ ହେଲା ଯେ କଳା କାହ୍ନୁ? ଆଗୋ ଦୂତିକା ବଇଲେ ନନ୍ଦ ତନୁଜ, କି କାର୍ଯ୍ୟ ସୁମରିଲ ମତେ ଆଜ? ଆଗୋ ଶ୍ରୀକୃଷ୍ଣ ବଇଲେ ଜାଣୁ ନାହିଁ କି, ରଙ୍ଗା ଅବତାର ଜୟ ପାଇଁ କି ଗୋ ଗୋପାଳୁଣୀ ତୁଳେ ମୁହିଁ। କରିବ ହିଁ ରାସ ଆଜି ଯେ ଅବଶ୍ୟ ଦୂତିକା ଗୋ ଦୂତିକା। ମୋର ତ ଗୋପୀମାନେ ହେଲେ ନାହିଁ ଗୋ ଦୂତିକା। ଆଗୋ ଶ୍ରୀକୃଷ୍ଣ ବଇଲେ 16,000 ମଧ୍ୟରେ ରାଧିକା ବଡ଼ ସୁନ୍ଦର। ଆଗୋ ଶ୍ରୀକୃଷ୍ଣ ବଇଲେ 16,000 ମଧ୍ୟରେ ରାଧିକା ବଡ଼ ସୁନ୍ଦର। ବିଶେଷ ଅଟଇ ରାଜ ଦୁହିତା, ତାଙ୍କ ପାଶ ଦୂତୀ ଚଳ ତୁରିତ, ମୁଁ ଅଟେ ରାଜତନୟ। କେବସ୍ତ ନହିଲେ ଯଦି କାର ତୁଳ ଦୂତିକା ଗୋ ଦୂତିକା। ଯାଇ ଆଣି ଦେ ରାଧା ମାଇ ଗୋ ଦୂତିକା। ମୋର ଧନ ପରେ, ମୋର ସୁନା ପରେ। ମୁଇଁ ଯେ କାଁ କଥା କହେବାରେ ବୋଲୁଛେଁ, ଆର୍ ତାର୍ ଥତନାକେ ଡୁଙ୍ଗୁଛେଁ ମା, ଇ ମାମୁ, ମାମୁ, ମାମୁ। ମତେ ମା ବୋଲି ହଉଛେ। ମୁଡ଼ ଗାଡ଼ି ଦେଲେ ମା ମିତା ଦେଇଛୁ। ଆଗୋ ମାମୁ। ଓ ବୁଆ। ଇଥି ଲାଗି ଡାକି ଦେଇଛ? ହଁ ସଜନୀ। ହଁ, ଅସୁବିଧା ହେଲା ବୋଲଛେ, ମୋର୍ ମୁଣ୍ଡଟା ଘାଟି ଗୁଲି ହେଇଯାଉଛେ। ଯେତେବେଲେ ମୁଇଁ ଯମୁନା କୂଳରେ ସେ ମୋର୍ ରାଧା ମାଇକେ ଦେଖି ଦେଇଛେଁ, ସେବେଲୁ ମୋର୍ ମୁଣ୍ଡଟା ଠିକ୍ ନାଇଁ ଲାଗବା। ମତେ କେନ୍ତା କେନ୍ତା ଲାଗୁଛେ ସଜନୀ। କେନ୍ତା ଲାଗୁଛେ? ଯାହାକେ ଦେଖିଲେ ରାଧା। ହେସି, ହେସି। ବା ତୋର ଭୁଲ ନାଇଁ ହୁଏ କେଁ ବୋ? ହେସି ଗୋ, ବାଇ ମିଷ୍ଟେକ୍। ହେସି, ବାଇ ମିଷ୍ଟେକ୍ ଟିକେ ହେସି। ଯେ ଆଗୋ ବାବୁ, ଯଦି ମତେ ହେ ରାଧାକେ ଆନଦେବା ଲାଗି ଡାକି ଦେଇଛ? ହଁ ସଜନୀ। ତମକୁ କେନ୍ତା କେନ୍ତା ଲାଗୁଛେ କି ନାଇଁ ଗୋ? କାଣା ଲାଗବା ଗୋ? ତୁମେ କୃଷ୍ଣଚନ୍ଦ୍ର ଭଗବାନ କି କାଣା? ନିଜେ। ଦେଖ ତ, ତାର ଲାଗି ମରି ଯିମି, ହଜି ଯିମି, କାଣା କରମି ବୋଲୁଛେ। ଯଦି କୃଷ୍ଣଚନ୍ଦ୍ର ଭଗବାନ ତୁମେ, ଏନ୍ତା କଥାବାର୍ତ୍ତା କେନ୍ତା କରି ତୁମର ଟୁଣେ ଆଇ ପଡୁଛେ? କାଁ କରମି ସଜନୀ, ଯେତେବେଲେ ଦେଖଲି ତ ସେତେବେଲେ ମତେ ହେ ରାଧା ଚେହେରା ମୋର୍ ଆଖିରେ ଝୁଲି ଯାଉଛେ। ରେ ମା, ଭଲ ଭଲ କଥା, ଅନ୍ୟ କଥା, ସୁନ୍ଦର ସୁନ୍ଦର କଥା କହତା ଯେ ନାଇଁ ରେ, ହେ ଡୋଁଡର ପିଲାଟେ ଆଇଥିଲା ଯେ ଭଲ ଭଲ କଥା, ଅନ୍ୟ କଥା କହୁଛେ ବୋତେ ଆମର ଗାଁ ମାଥି କଥା ପକାତେ। ନି ମୋର୍ ମାଇକେ ଆନଦେବୁ ଯା। ହାରେ ଦିଲ, ହାରେ ଦିଲ, ହାରେ ଦିଲ ଦଣ୍ଡ ନୃତ୍ୟ ଆଇଥିଲା ବୋଲେ। ହୟ, ହାୟରେ ଦିଲ ମିକ୍ସଚର ଦଣ୍ଡ ବୋଲବୁ କି ହାୟରେ ଦିଲ ଦଣ୍ଡ? ନି ତ ଜାନୁ ମଲମଲେ ହିଁ କହେସି। ଯେ ମାମୁ, ଯଦି ତୁମର ମାଇ ନିକେ ଯିମି, ତୁମେ କୃଷ୍ଣଚନ୍ଦ୍ର ଭଗବାନ ତ, ତୁମେ ସେ ସୃଷ୍ଟିକର୍ତ୍ତା, ହଁ ସଜନୀ। ଜଗତକର୍ତ୍ତା। କିଛି ଡାଉଟ ଅଛି? ତମକୁ କଥାଟେ ପଚରାମି ବୋଲୁଛେ। ମତେ କାଣା ପଚରାବ ଗୋ? ନା ଗୋ ମାମୁ, କାଁ କଥାଟେ ପଚରାମି ଜାନିଛୁ? ଆଗ କଳା କାହ୍ନୁ ବାଙ୍କ ଚୁଲିଆ। ଇ କଳା କାହ୍ନୁ ଆର୍ ବାଙ୍କ ଚୁଲିଆ। ଇ କଥା ଗୁଟେ ଆଜି ମୋର୍ ମନେ ପଡ଼ିଲା। ଇ କଥା ଗୁଟେ ଆଜି ମୋର୍ ମନେ ପଡ଼ିଲା ବା। କଳା କାହ୍ନୁ ବାଙ୍କ ଚୁଲିଆ ଗୋ। କଳା କାହ୍ନୁ ବାଙ୍କ ଚୁଲିଆ। ସଖା, ଆମର୍ ସଜନୀ ଆମକେ ସାଧବାରଟା କେଭେ ନି ଗଲା ତାକର୍। ହେଟା କାଁ? ସବୁବେଲେ ଇ ନଖରା ଗୁଟେ କରିଥିସେ, ସବୁବେଲେ। ଇ ପସରା ସବୁବେଲେ ତ ହେଥିର୍ ଲାଗି କଥାଟା କହେସନ୍। ବେଉସାରେ କାଁ ମଉସା ଗୋ ମାମୁ। ଆଗ କହିବ ବୁଝାଇ ଆହେ ଭାବଗ୍ରାହୀ। କହିବ ବୁଝାଇ ଆହେ ଭାବଗ୍ରାହୀ। ନ କହି ପାରିଲେ ତୋର ମହତ ଗଲା। ଗଲା। ନ କହି ପାରିଲେ ତୋର ମହତ ଗଲା ବା, କଳା କାନୁ ବାଙ୍କ ଚୁଲିଆ ଗୋ, କଳା କାନୁ ବାଙ୍କ ଚୁଲିଆ। ମାମୁଁ ଗୋ, ଏତ୍କି ଲୁକେ ବାକେ କେନ୍ତା କରି ଭାଙ୍ଗ ଖାଇକରି ଥୁକି ପାରୁଛୁ, ତୋତେ ଧନ୍ୟବାଦ ଦଉଛେଁ ଗୋ। ଇ କୃଷ୍ଣଚନ୍ଦ୍ର ଭଗବାନ ମତେ ରାଧାକେ ଆନିଦେବ ବୋଲି ପଠଉଛନ୍। ଇଟା ତ ଗୋଟେ ଜୀବନ ମରା ଲୁକଟେ ବେ। ଜୀବନ ମରା ଲୁକଟେ ଇଟା। ହଏ ଗୋ, ମୁଇଁ କାହାକେ ମାରିନି ଯେ ନାଇଁ ହେଲା କଥା। କାହାକେ ମାରିଛେଁ, କାହାକେ? ହେନ୍ତା ଇତାର କଥାବାର୍ତ୍ତା ମାନିକରି ଗଲୁ ମାମୁନି, ତୁଇ ବି ଜେଲଖାନା ଯିବୁ। ଜେଲଖାନା ଯିବୁ, ଇତାର କଥାବାର୍ତ୍ତା ମାନଲୁ ବୋଲେ, ଜାନିଛୁ? ଆଦେ ପୁଲିସ ଆଜ୍ଞା ବି ଆଇଲେନ। ଇତାର ନାଁରେ କେସ୍ କରବାର କଥା। ଇ ଲୁକ ବାକ ବୋଲି ମାମୁଁ ନାଇଁ ଚିହ୍ନେ। ଏ ବାବୁ, ତୁଇ କାର ପକ୍ଷରେ ଅଛୁ ବାବୁ? ଆଚ୍ଛା, ତୁମ ମୋର ସଖା ମୋର ପକ୍ଷରେ ରହିକରି ଆମର ସଜନୀର ପକ୍ଷ ହଉଛ। ନାଇଁ, ନାଇଁ, ତମେ ଜୀବନ ମରା ଲୁକ୍ କି ନାଇଁ କହ ତ? କାଁ ପ୍ରମାଣ ଅଛି? କେନେ ଦେଖିଛ ଗୋ? କାହାକେ ମାରିଛେ, କାହାକେ ମାରିଛେ କହେମି? କାହାକେ ମାରିଛେ? ହେ ପୁତନା ଅସୁରୀକେ ନାଇଁ ମାରି? ତୁମର ଦିହେଁ ଦୟା ଧରମ ଥିଲା କାଁ ଗୋ? ଉଲ୍ଟିଆ ସେ ବିଚରି କ୍ଷୀର ଖୁଆବା ଲାଗି ତାର ପାଖକେ ଆଏଲା ଯେ ତାହାକେ ଦେଖ ତ ହେ ଥୁତନା ଥି କୁଟି କୁଟି କରି ମାରିଦେଲା। ହେତି ଲାଗି ମାମୁଁ ଗୋ। ବୋଇଲେ ଜୀବନ ମାରିଦେବୁ? ହେତି ଲାଗି କାଁ ବୋଲି ପଚରୁଛେ ଜାନିଛୁ? ଆଗୋ ପୁତୁନାର ପୂର୍ବ ଜନମ କହିଦେବ ଆମର ମଧୁସୂଦନ ଗୋ, କହିଦେବ ମଧୁସୂଦନ। ଇ ପୁତୁନାର ପୂର୍ବ ଜନମ କହିଦେବ ଆମର ମଧୁସୂଦନ ବା, କହିଦେବ ଆମର ମଧୁସୂଦନ। କହିବା ବୁଝାଇ ହେ ଭାବଗ୍ରାହୀ। କହିବା ବୁଝାଇ ହେ ଭାବଗ୍ରାହୀ। ନ କହି ପାରିଲେ ତୋର ମହତ ଗଲା। ନ କହି ପାରିଲେ ତୋର ମହତ ଗଲା ବା, କଳା କାନୁ ବାଙ୍କ ଚୁଲିଆ ଗୋ, କଳା କାନୁ ବାଙ୍କ ଚୁଲିଆ। ମାମୁଁ ଗୋ, ସେ ପୁତୁନାର ପୂର୍ବ ଜନ୍ମ କହେବେ, ଆର୍ କାଣା କହେବେ ଜାନିଛ? କେନ୍ ଦୁଷ କଲା, କେନ୍ କାରଣ ଲାଗି ସେ ପୁତୁନା ଅସୁରକେ ମାରିଥିଲେ? ଆଗ କହିଦେବ ଇଥିର୍ କାରଣ। ଆହେ ବାବାର ମଧୁସୂଦନ ଗୋ, ଆହେ ବାବା ମଧୁସୂଦନ। କହିଦେବ ଇଥିର୍ କାରଣ। ଆହେ ବାପା ମୋର ମଧୁସୂଦନ ଗୋ, ଆହେ ବାପା ମୋର ମଧୁସୂଦନ। କହିବା ବୁଝାଇ ଆହେ ଭାବଗ୍ରାହୀ। କହିବା ବୁଝାଇ ଆହେ ଭାବଗ୍ରାହୀ। ଏ ମା। ବାବୁ, ତୁଇ ରଖିଥା ନାଇଁ ଯେଟା। ତୋର ବାପାକେ ଦେଖିଲୁ କାଁ କେନ୍ ଆଡ଼େ ଗଲେ ଯେ? ନାଇଁ ଦେଖି ଗୋ, ନାଇଁ ଦେଖି। ଯେ ମାମୁଁ, ଯେ ମାମୁଁ ଗୋ, ଉଗ୍ରେ ବଲେ ପୁରାଣ ଦେବା ପ୍ରମାଣ। ଉଗ୍ରେ ବଲେ ପୁରାଣ ଦେବା ପ୍ରମାଣ। ଆହେ ବାପା ମୋର ମଧୁସୂଦନ ଗୋ, ଆହେ ବାପା ମୋର ମଧୁସୂଦନ। ଯଦି କୃଷ୍ଣଚନ୍ଦ୍ର ଭଗବାନ ପ୍ରକୃତରେ ହେଇଥିବ ବୋଇଲେ, ଇ ପୁତନାର ପୂର୍ବ ଜନ୍ମ କହେବ ନା ଗୋ ମାମୁ? ପୁତନାର ପୂର୍ବ ଜନ୍ମ କହେବ, ଆର୍ କେନ୍ କାରଣ ଲାଗି ତୁମେ ପୁତନାକେ ତୁମର ଥୁତନାରେ ମାରି ଦେଇଥିଲ? ଯଦି କୃଷ୍ଣଚନ୍ଦ୍ର ଭଗବାନ ହେଇଥିବ, ତ ବିଶ୍ୱାସ କରମି। ଆରେ ରାଧାକେ ହେନ୍ତା ଡାକି ଆନବ, ଡାକି ଅନେଇ ପଠାବ, ଆର୍ ନାଇଁ ମାରବ ବୋଲେ କାଁ ବିଶ୍ୱାସ କରବୁ ମାମୁ? ହେଥିର୍ ଲାଗି ଡରୁଛ? ହଏ। ନାଇଁ ସଜନୀ, ହେନ୍ତା ନାଇଁ କର ଗୋ। କିଏ ଜାଣେ? ତ ବାବୁରେ, ଆମକେ ପୁତନାର କଥା ପଚରାଉଛନ୍। ହେଲେ ଗୁଟେ କଥା, କାଣା କହେମା? ତମେ ଆମର କଥା ମାନିକି ଯିବ କି କହ? ଆଗ ପହଲା ବିଶ୍ୱାସ ଟେ କରସି ତ, ଯିବାରଟା ଦୂରର କଥା ନା ଗୋ। ନା ଗୋ ସଜନୀ, ଉଏ, ଉଏ। ତମେ ମତେ ବିଶ୍ୱାସ ନାଇଁ କରି ପାରୁଛ। କାଁ ବିଶ୍ୱାସ? ମତେ ଚିହ୍ନି ନାଇଁ ପାରୁଛ। ଅନ୍ଧାର ରାତି ମହାକାଲିଆ ନା ଗୋ। ସତ୍ କଥା ବାବୁରେ। ଯେତେବେଲେ ଇନ୍ଦ୍ର କ୍ରୋଧରେ ଯେତେବେଲେ ଜଳ ବର୍ଷା ହଉଥିଲା, ସେ ବେଲେ ଭାସୁଥିଲ ତମେ, ହଇ, ହଇ। ସେଇ ସମୟରେ ହରି ରକ୍ଷା କର, ରକ୍ଷା କର, ସେ ବେଲେକେ ଚିହ୍ନିଥିଲ ମତେ, ଯେ ରକ୍ଷା କର ବୋଲି ଡାକୁଥିଲ। ଆଜି ଚିହ୍ନି ନାଇଁ ପାରୁଛ ମତେ। ନାଇଁ, ସେତେବେଲେ ତ ମତେ କୃଷ୍ଣ ଭଲିଆ ଲାଗୁଥିଲା, ଏବେ ତ କୃଷ୍ଣ ଭଲିଆ ନାଇଁ ଲାଗବାର ଗୋ। ତୁମର ସାଜୁ ସଜ୍ଜା କାହିଁ ଛେ କୃଷ୍ଣ, ତୁମର ମାଲି କାହିଁ, ତୁମର ହାର କାହିଁ? କୃଷ୍ଣ ମାନେ ଏନ୍ତା ନା ବାହାରସନ୍? ମାଲି ହାର ହେଟା ଘରେ ଥୁଇ ଦେଇକିରି ଆଇଛୁ, ଚୁନି, ଚୁନି। ଗହନା କରିଛୁ। ହେନ୍ତା କା? ତମକେ ଦେବା ଲାଗି। ତ ବାବୁରେ, ଇଟା କହିଦେମା, ତାହେଲେ ଶୁଣୁଥ ବଲ। କହ, କହ। ଆଗ ବଡ଼ ମା, ବାବା ଆଇଲେ ନ। ଇଏ ମାମୁଁ ନାଇଁ ଆଇଥିବ ବୋଲତିନି। କିଏ କିଏ ଆଇଛ? ବିହା ହେଲ ନ? ହଏ ଗୋ, କାଁ ହେଲା? ଆମର ଲୁକ୍ ବାକ୍ ବୋଲି ପଚରେଇ ଦେଲି। ଉଲକିଟେ ହଉଛେ। ନା ଗୋ, ଇଟା କହିଦେ ତମେ। ବିଶ୍ୱାସ କରମି। ସତେ ବିଶ୍ୱାସ କରବ? ସତେ ବିଶ୍ୱାସ କରମି। ହେଲେ ମୋର ମାଇକେ ଆନି ଯିବ ତ? ଆନିଦେମି। ଆର୍ ତୁମର ମାଇକେ ଯଦି ନାଇଁ ଆନି ଦେଇ ପାରମି, ମୁଇଁ ତୁମର ଠାନେ ରହେମି। I, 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 I. ତୋତେ ବେଶୀ ବାଧୁଥିସି। ମତେ ବେଲେ ତୁଇ ଟର୍ କରସୁ, ଆର୍ ରାଧାକେ ବେଲେ ଆମା, ମାମା, ମାମା। କହିଦିଅ ଗୋ ବା। ସତେ? ତାହେଲେ ଶୁଣୁଥ ସଜନୀ। କହ, କହ। ତ ବାବୁରେ, କହିଦେମା। ଆଗୋ ସ୍ୱର୍ଗର ମିନକା ଅଟେ ପୁତୁନା, ଆଗୋ ସ୍ୱର୍ଗର ମିନକା ଅଟେ ପୁତୁନା, ଆଗୋ ଇନ୍ଦ୍ର ସଭାରେ ନୃତ୍ୟ କଲା ବେଳେ ତା ଅଙ୍ଗରୁ କାଣା ହେଇଥିଲା ଜାଣିଛୁ? କାଣା ଗୋ ବାବୁ? ଆଗୋ ତା ଅଙ୍ଗରୁ ବସନ ହୋଇବାରୁ ଭିନ୍ନ, ଆଗୋ ତା ଅଙ୍ଗରୁ ବସନ ହୋଇବାରୁ ଭିନ୍ନ, ଶାପ ଦେଲେ ଶଚୀ ସାଇ ସଜନୀ ଗୋ, ଅସୁରୁଣୀ ହେବୁ ତୁହି। ଶାପ ଦେଲେ ଶଚୀ ସାଇ ସଜନୀ ଗୋ, ଅସୁରୁଣୀ ହେବୁ ତୁହି। ସଜନୀ, ଯେତେବେଳେ ସ୍ୱର୍ଗରେ ଇନ୍ଦ୍ର ସଭାରେ ତ ମିନକା କାଣା କରୁଥିଲା? ନୃତ୍ୟ କରୁଥିଲା। ଆଚ୍ଛା, ଆଚ୍ଛା। ତ ସେହି ସମୟରେ ତାଙ୍କର ଅଙ୍ଗରୁ ବସନ କପଡ଼ା ଟିକେ ଖୋଲିଗଲା। ହଏ, ହଏ। ତ ସେହି ସମୟରେ ସଭାରେ ଉପସ୍ଥିତ ଯେତେ ଅଛନ୍ତି ଦେବଗଣ, ସବୁ ଲଜ୍ଜାରେ ହେଲେ। ତ ଇନ୍ଦ୍ର ତାକେ ଶାପ ଦେଲେ, କାଁ ବୋଲି କରି? କାଁ ବୋଲି ଗୋ ବାବୁ? ଏହି ସଭାରେ ତୋର ବସନ ଖୋଲି ଯାଇଛେ, ତୁଇ ଗୁଟେ ଅସୁର ଭଳିଆ କାମଟେ କରିଛୁ। ଯେ ମାମୁଁ ଗୋ, ଆମର ସେ ଟଙ୍କ ଆଜ୍ଞାକୁ ଆଉ ଯେତେ ଆଜ୍ଞା ମାନେ ବି ଆସିକିରି ଆମର କଳାର ସମ୍ମାନ ରଖିଛନ୍ତି, ଆର୍ ଆମର ସେ ଛୋଟ ବାବୁ ଗୁଟେ ଆସିକିରି ଆମର କଳାର ସମ୍ମାନ ରଖିଛନ୍ତି, ତାଙ୍କର ସହପରେ ଯାଇ ଗଲେ ବି ସେ ଆଜ୍ଞା ମାନେ ସର୍ବସ୍ୱରେ ରଖିତ ବଲାନ ଦେଖବା। ଯାଇ ଗଲେ ବି ସର୍ବସ୍ୱରେ ବଲାନ ଦେଖବା। ସଦା ସର୍ବଦା ମା ଦକ୍ଷିଣକାଳୀ ସୁରେଶ୍ୱରୀ ମା ଭବାନୀ ଛତ୍ରଭରେ ରଖିତ ବଲାନ ଦେଖବା। ହରି ବୋଲ। ତାପରେ କାଣା ହେଇଛେ ଯେତେବେଳେ କାଣା ଗୋ? ସେଇ ସଭା ମଧ୍ୟରେ ଯେତେବେଳେ ବସନ ଖୋଲି ଯାଇଛେ, ହଏ, ହଏ। ସେଇ ସମୟରେ କ୍ରୋଧ ହେଇକି ରାଗ ହେଇକରି ଇନ୍ଦ୍ର ଶାପ ଦେଇଛନ୍, ଅସୁର ଭଳିଆ କାମ କରୁଛୁ, ତୁଇ ଅସୁର ହେଇକି ଜନ୍ମ ହେବା ଦ୍ୱାପର ଯୁଗରେ। ଆଚ୍ଛା, ଆଚ୍ଛା। ତ ସେ ବେଲକେ ତ ସେ ମେନକା କାଣା କରିଛନ୍? କାଣା କରିବେ? ତାଙ୍କର ପାଦ ତଲେ ପଡ଼ି ଯାଇଛନ୍। ହଁ, ହଁ। ଆର୍ କାଁ ବୋଲଛନ୍? କାଁ ବୋଲଛନ୍? ହେ ପ୍ରଭୁ, ମତେ କ୍ଷମା କରିଦିଅ, ମୁଁ କିଛି ଜାଣି ନାଇଁ ପାରି ଭୁଲ ହେଇଯାଇଛି ମୋର। ହଏ, ହଏ। ମତେ କ୍ଷମା କରିଦିଅ। ଠିକ ଅଛି, ଗୁଟେ ଉପାୟ ଅଛି। କେନ୍ ସମୟରେ ଅଛି? କେନ୍ ସମୟରେ ବାବୁ? ଆଗୋ ତୋ ସ୍ତନରେ ବିଷ ରହିବ ଜାଣ, ଆଗୋ ତୋ ସ୍ତନରେ ବିଷ ରହିବ ଜାଣ, ମାତା ରୂପେ କ୍ଷୀର ଦେବୁ ତୁ ପୁଣ, ଆଗୋ ମାତା ରୂପେ କ୍ଷୀର ଦେବୁ ତୁ ପୁଣ, ଆଗୋ ତୋ କ୍ଷୀର ଖାଇଣ ଘେଣିବ ପୁରାଣ। ହଏ, ହଏ। ଆଗୋ ତୋ କ୍ଷୀର ଖାଇଣ ଘେଣିବ ପୁରାଣ। ଆଚ୍ଛା, ଆଚ୍ଛା, ଆଚ୍ଛା। ଜନ୍ମ ହୋଇଥିବ କୃଷ୍ଣ ସଜନୀ ଗୋ, ଜନ୍ମ ହୋଇଥିବ କୃଷ୍ଣ। ଜନ୍ମ ହୋଇଥିବ କୃଷ୍ଣ। ଜାଣିଛ? କାଁ ବୋଲି ଗୋ ବାବୁ? ତୋ ସ୍ତନରେ ବିଷ ହେଇକି କ୍ଷୀରଟେ ରହିବା। ଆଚ୍ଛା, ଆଚ୍ଛା। ତ କ୍ଷୀର ତୁଇ ମାତା ରୂପେ ଯାଇକରି କୃଷ୍ଣ ଭଗବାନକେ ପିଆବୁ। ହଏ, ହଏ। ତ ସେଇ କ୍ଷୀର ତୋତେ ପିଇକରି ତୋତେ ତୋର ମୃତ୍ୟୁ କରବା। ଆଚ୍ଛା, ଆଚ୍ଛା। ତେଣୁକରି ତୁଇ ବୈକୁଣ୍ଠପୁରକୁ ଆଇବୁ। ହେନ୍ତା କେଁ? ଆଗୋ ତେଣୁ କରି ତୁଇ ବୈକୁଣ୍ଠ ଧାମକୁ ଆସିବୁ ତୁରିତେ ଜାଣ ରେଣୁକା ଗୋ, ଆସିବୁ ତୁରିତେ ଜାଣ। ମେନକା ଜାଣ ସେ ଉପାସରି ତହି ଗୋ, ପୁତନା ଅଟେ ପ୍ରମାଣ। ସଖା, ବାବୁରେ, ଯେନ୍ଟା ପଚରେଇଥିଲେ ହେଟା ହେଲା ବୋଲି ପଚରେ ଦେଖ। କେନ୍ ଆଡ଼େ ନନି? ମତେ ନନି ବୋଲୁଛେ। ଯେ ମାମୁଁ, ତୋତେ ହେଲା ମିତା ଲାଗଲା? ମତେ ହେଲା ଲାଗୁଛେ। କିଏ ରେ ମୋର୍ କୁକୁରା ଢିଲ ଅତକି ବେଲୁ? ଆଗୋ ବା, ଏହେତେ ଟିକେ ବିଶ୍ୱାସ ଲାଗଲା କୃଷ୍ଣଚନ୍ଦ୍ର ଭଗବାନ ବୋଲିକରି। ହଏ, ନି ନି ବିଶ୍ୱାସ ଲାଗଲା ଗୋ। ବାବୁରେ, ଯଦି ବିଶ୍ୱାସ ନାଇଁ ବି ଲାଗୁଛେ, ତ ହରିବଂଶରେ ପ୍ରମାଣ ଅଛେ ପ୍ରଥମ ଭାଗରେ, ତମେ ଯାଇକରି ଦେଖି ବି ପାରବ। ଇଟା ହରିବଂଶରେ ଅଛେ? ହଁ, ହରିବଂଶର କଥା। ଆର୍ ମତେ ମୁଇଁ ସେ ପିଲା ବୋଲିକରି ନି କହେତନ କାଁ ଗୋ ବାବୁ? ହଁ ସଜନୀ, ମୁଇଁ ତ। ହଏ ଗୋ। ତମେ ମତେ ଚିହ୍ନି ନାଇଁ ପାରୁଥିଲ ଗୋ। କାଁ ଚିହ୍ନିମି, ମୁଟା ଧୁମା ହେଇଗଲୁନ ଏବେ ନା ଗୋ, କାଣା କାଣା। ଯେ ରାଧାନୀକେ ଯିବାଟା ଯିମି। ହଁ। ହେଲେ ମୁଇଁ ଜାଣାବରେ ତାଣା ଦେଇ ପାରବ? କାଣା ନେବ ଯେ ଗୋ? ମାମୁଁ ଗୋ। ଏଟାକେ ସେଟା ଜୁଡ଼େ ଦେଇଦେମା। ଆଗୋ କହିକରି ଦେଖ ତ। ମୁଇଁ ଜାଣାବରେ ତାଣା ଦେବ? ତମେ କହିକରି ଦେଖ। ଆହେ ମୋର ରସିଆ ପିଲା, ଆହେ ମୋର ରସିଆ ପିଲା। ହଁ। ଆର୍ ରାଧାନୀ ଦେବୀ ଜବାବ ହେଲା, ଜବାବ ହେଲା ଗୋ। ଯା, ଦାନ୍ତକେ ଦେଖାଇ ଦେ। କରୁଥିସି। ଆସି। ବାବୁରେ, ଏବେ ଯିବେ ଭଲିଆ ତ ମତେ ଲାଗୁଛି। ଏନ୍ତା ଦାଁତ ଦେଖା ବୋଲେ ନାଇଁ ବି ଯା, ପଲେଇ ଯିମି। ଆଗୋ, ଆଗୋ, ଆଗୋ। ଆର୍ କେନ୍ତା? ହେନ୍ତା ନାଇଁ। ଯେ ମାମୁଁ ଗୋ, ଆହେ ମୋର ରସିଆ ପିଲା, ଆହେ ମୋର ରସିଆ ପିଲା। ଆର୍ ରାଧାନୀ ଦେବୀ ଜବାବ ହେଲା, ଜବାବ ହେଲା ଗୋ। ମତେ କାଣା ଲାଞ୍ଚ ଦେବ ଭଲା ରସିଆରେ? ଏ ବାବୁ। କାଣା ଲାଞ୍ଚ ଦେବ? ହେତେ କଥା ଯଦି କହିଥିଲେ, ବାବୁ ବ୍ୟାଙ୍କକେ ଯାଇକରି ପଇସା ପତର କାଢ଼ିକରି ଆନିକରି ଘିନି ଦେତୁ। ମା, ତୁମେ ଯାହାନା ସଇନୁ ସବୁ ବ୍ୟାଙ୍କ ଡିପୋଜିଟ୍। ବାବୁକେ, ବାବୁକେ ଯେନ୍ ଦିନୁ ତାର ଭାରା ବୁଝା ଦେଇଛେଁ, ହଁ। ସେ ଦିନୁ ବ୍ୟାଙ୍କ ଡିପୋଜିଟ୍ ଏକା କରୁଛେ। ଆର୍ କେନ୍ତା କରି, ହେତେ ଦିନ କେନ୍ତା କରି ଛାଡ଼ିକରି ରହୁଥିଲା ସେ? ବ୍ୟାଙ୍କରେ ଯାଇକରି ପେଟରେ ରହୁଛେ। ହେନ୍ତା ବୋଲଛୁ, ମତେ କାଣା ଲାଞ୍ଚ ଦେବ ଭଲା ରସିଆରେ, ମତେ କାଣା ଲାଞ୍ଚ ଦେବ ଭଲା ରସିଆରେ? ଆରେ ଆହା ମୋର ରାଧିକା ଶୁନ, ଆହା ମୋର ଦୂତିକା ଶୁନ, ଆରେ ରାଧାନୀ ଦେବୁ ମୋର ସୁନ୍ଦନରେ। ଲାଞ୍ଚ ଦେବି ଅନେକ ମୁଇଁ ଧନ ସଜନୀରେ। ମତେ ଗଁ ଗଁ ଲାଗଲା, ଗଁ ଗଁ ଲାଗଲା, ଗଁ ଗଁ ଲାଗଲା, ଗଁ ଗଁ। ନି ଦାନ୍ତ ଦେଖାମି। ଦେଖୁଛ ଗୋ ଦାଦା, ମୋର୍ ମନକେ ପାଏଲା ବଇନି, କାଣା କାଣା ଦେବ ଗୋ ବାବୁ? ଆରେ କାନକେ କର୍ଣ୍ଣ ଫୁଲ। ଆରେ ନାକେ ବବିଗୁନା ଜବାବ ମୋର ରେ। ଏ ମାଗୋ। ପିନ୍ଧି ହସୁଥିବୁ ମୁଲୁ ମୁଲୁ ସଜନୀ ରେ। ମାମୁଁ ଗୋ, ଆମର ସେ ଭକ୍ତିନୀ। ନିର୍ମାଲ୍ୟ ସାଉଣ୍ଡ ଅପରେଟର, ସେ ଆଜ୍ଞା ଆସିକିରି ଆଉ ଗୁଟେ ଆଜ୍ଞା ଆସିକିରି କଳାର ସମ୍ମାନ ରଖିଛନ୍ତି। ତାଙ୍କର ସହପରିବାରକୁ ଆମର ଦକ୍ଷିଣକାଳୀ ଗ୍ରାମ ଦେବାଦେବୀ ମା ଭବାନୀ ଛତ୍ର ଘୋଡ଼େ ରଖିଦେବ। ଦେଖ। ହରି ବୋଲ। ଆହୁରି ବାରେ ହରି ବୋଲ। ହରି ବୋଲ। ଆରେ ବାବୁ। ହଁ, ଆର୍ କାଣା କାଣା ଦରକାର? ଏନ୍ତା ଜିନିଷଟେ ଦେବ ଯେ ତମର ନାଁ ଯେନ୍ତି ରହେବା ନା ଗୋ। ପିଲା, ତୁଇ ଯାହା ଦେବାର ଅଛେ ଦେ। ଲାଷ୍ଟକେ ମୁଇଁ ବି ଦେମି। ଆଚ୍ଛା, ତୁଇ ବି ଦେବୁ? ହେଲେ କାଣା ଆନିଦେବ ବୋଲୁଛେ ଜାନିଛ? ଆଗ ସିନ୍ଦୁର କଜଲ ଡିସ୍କୋ ଫିତା। ଇ ସିନ୍ଦୁର କଜଲ ଡିସ୍କୋ ଫିତା। ଆର୍ ଆରୁ ଆନିଦେବ ଗୁଡ଼ର ଲିତା, ଗୁଡ଼ର ଲିତା ଗୋ। ନା ଗୋ। ଆମର ଯୁଗେ ଯୁଗେ ଥିବା କଥା। ଶୁନ ତ। ଗୁଡ଼ର ଲିତା ବୋଇଲେ କାଣା ଗୋ? ହଏ, ହେ, ଭାଧାନୀ ଲିତା ବଇନି। କାଣା ସେ ବଏଲ? ଲିତା ବଇନି କି? ଗୁଡ଼ର ଅଲତା ବଇନି। ଅଲିତା ବଏଲ। ମତେ ଦେଖୁଛୁ ହେନ୍ତା, ଦେଖ, ପଚରେ ଦେଖ, ଯେତେ ଆମର ୟୁଟ୍ୟୁବର ଆଜ୍ଞା ମାନେ ଅଛନ୍, ପଚରେ ଦେଖ। ଇ ଗୁଟେ ଅଡ଼ିଆଟା ଗୁଟେ ଗୋ। ମୋର ବୟସ କାଣ ବୁଢ଼ୀ, ମୋର କଥାଟା ବି ବୁଢ଼ୀ। ଆମର ଯେତେ ବି ଆମର ୟୁଟ୍ୟୁବର ଆଜ୍ଞା ମାନେ ଅଛନ୍, ପଚରେ ଦେଖ। ଇଏ ବୁଢ଼ୀ ହେଲାନୁ ବୋଲଛୁ। ମୁଇଁ ଅଲତା ବାବୁରେ। ଘରୁ ନାଇଁ ବାହାରେ। ଏକଦମ ବୁଢ଼ୀ। ହେଲେ ଦିଶୁଛେ ଖାଲି ବୁଢ଼ୀ, ହେଲେ ତାର ମନ ବୁଢ଼ୀ ନୁହେଁ ସେ। କେନ୍ତା ସେ? ସଖା, ହେତିର୍ ଲାଗି ତ ଆମର ୟୁଟ୍ୟୁବର ଭାଇ ମାନେ ଯେତେ ଆସିଛନ୍, କାହାର ଲାଗି ଆଇଛନ୍? ମୋର୍ ଲାଗି। ସୟନୀକେ ଫଟୋ କରବାର୍ ଲାଗି ଆଇଛନ୍। ହଏ, ଇ ତ। ସେ ଫଟୋ ନେବେ ଆର୍ କାଁ କରବେ? କାଁ କରବେ? ତାକର ଦିବାରେ ଟାଙ୍ଗବେ ଆର୍। ଇଏ ଫଟୋ କର, ଯେତେ ୟୁଟ୍ୟୁବର ଅଛନ୍ ଆଜ୍ଞା, ସବୁ ପଚରେ ଦେଖ, ସବେ ପାରେ ପାରେ ମୋର୍ ଠାନେ ହେଲେନ। ଆର୍ କାର୍ ଲାଗି ସେ ଆଇଛନ୍? ହେତି ଲାଗି ମାମୁ ଗୋ। ଆଗ ସିନ୍ଦୁର କଜଲ ଡିସ୍କୋ ଫିତା, ଆର୍ ସିନ୍ଦୁର କଜଲ ଡିସ୍କୋ ଫିତା, ଆର୍ ଆନୁ ଆନି ଦେବ ଗୁଡ଼ର ଲିତା, ଗୁଡ଼ର ଲିତା ଗୋ। ଆମର ଯୁଗେ ଯୁଗେ ଥିବା କଥା, ଆମର ଯୁଗେ ଯୁଗେ ଥିବା କଥା ରସିଆରେ। କାଲ୍ ମୁଇଁ ଗୀତାକେ କିଏ କରବା ଫଟୋ ବେଲେ ଯେ? ସକାଳ ପାଇଲେ ଉଠବୁ, ମୁହଁ ଧୁଇବୁ ଆର୍ ଖାଲି ମୋବାଇଲ ସଟାବୁ, ଦେଖବୁ କେତେ ଫଟୋ ବାହାରବା।